ଦେଖୁନ୍, ଏଟା ଆଜି ମୋର୍ ଖାଏବାର୍। ମୁଇଁ ଆଜି ଘରେ ଏକ୍ଲା କରିକି ଖାଇଛେଁ, ଆଜି ସଂକ୍ରାନ୍ତି, ତେଣୁକରି ମୋର୍ ଜଣକର୍ ଲାଗି ମୁଇଁ ଏଟା ଆଜି ରାନ୍ଧିଛେଁ। ଦେଖୁନ୍, ଏଟା ମୁଗ ଡାଲି ଅଧା ନେଇଗଲି ଆଉ କପେ ହେଟା ଚାଉଳ ନେଇଛେଁ। ଆଉ ହେଟା ପନିପରିବା ତ ଦେଖଲେ, ଟିକେ ଟିକେ ନେଇଯାଇଛେଁ, ଗୁଟେ କଦଳୀ, ଗୁଟେ ଆଳୁ, ପାତଲ୍ଘଣ୍ଟା ଯୁଡ଼େ, ଝୁଲେର୍ ଟିକେ ସବୁ ନେଇକରି ଏଟା କାଟି ବାଛି ଦେଇକିରି ଚାଉଳ ଧୁଇକରି ବି ଆଣି ଆଇଲି ଏକା ସାଙ୍ଗେ ସବୁକୁ। ଏଟା ଦେଖୁନ୍, କାଟି ବାଛି ଦେଇଛି, କଞ୍ଚା ମିର୍ଚା ଯୁଡ଼େ ଦେଇଛି, ଜିରା ଟିକେ ଖାଲି ଫୁଟେଇ ଦେଲି, ତେଲ ଜଷ୍ଟ ଫୁଟେବାର୍ ଲାଗି ଖାଲି ଦେଇଛି ତେଲ, ନହେଲେ ଅଧିକା ନାଇଁ ଦେଇ। ଆଉ ତେଜପତ୍ର ଟିକେ ଏଟା ଦେଇଦେଲି। ପୁରା ସିମ୍ପଲ୍ ତରକାରୀ ଏଟା କରିଛି, କିଛି ଇଏ ନାଇଁ। ଆଉ ଚାଉଳ ଯେନ୍ ଧୁଇକି ରଖିଥିଲି, ଏଟା ଦେଇଦେଲି। ଖାଲି ଯେତ୍କି ଘାଣ୍ଟୁଛି ଦେଖୁଛନ୍, ହେତ୍କି ଟାଇମ୍ ଖାଲି ଇଏ କରିଛି, ଖାଲି ମିଶେଇ ଦେଇଛି ତେଲ ସାଙ୍ଗେ, ନହେଲେ ଭଜା ଭୁଜି କିଛି ନାଇଁ କରି। ହେଟା ହଳଦୀ ଟିକେ ଦେଇଦେଲି ଆଉ ଲୁଣ ଯେତ୍କି ଲାଗ୍ବ ଦେଇଦେଲି, ଆଉ ଘାଣ୍ଟି ଘୁଣ୍ଟା ଦେଇକରି ଖାଲି ଗୁଟେ ଜିନିଷ ଦେଇଛି, ଯେନ୍ ବିରିୟାନୀ ମସଲା ଟିକେ ଯାକ ନାଁକୁ ଦେଇଦେଇଛି। ହେଟା କେତେ ଟିକେ ଦେଇଛି ଦେଖୁନ୍, 2 ପିଞ୍ଚ ବାଗି ଦେଇଦେଇଛି, ଆଉ କିଛି ନାଇଁ ଦେଇ। ତାପରେ ଏଟାକୁ ଯେତ୍କି ଚାଉଳ ଲଗେଇଥିଲି, ତାର୍ ଚାର୍ ଏତ୍କି ପାଣି ମାପିକି ରଖିଥିଲି। ହେଟା କପେ ଚାଉଳ ଦେଇଥିଲି, 4 କପ୍ ପାଣି ଆଣିଥିଲି ଆଉ ହେଟା ଦେଇଥିଲି। ଆଉ ଏଇଟା ହଉଛି ତାର୍ ମେନ୍ ଗାଈ ଘିଅ ଚାମଚେ, ହେତ୍କି ଦେଇ ଦେଇକରି ଗୁଟେ ସିଟି ମରେଇଲି। ଗୁଟେ ସିଟି ମରେଇକରି ତାପରେ ଥଣ୍ଡା ହେଲା, ପୁରା ଗ୍ୟାସ୍ଟା ଯାଇ ସାରିଲା, ତାପରେ ଏଇଟା ମୁଇଁ ଖୁଲିଛି। ଦେଖୁନ୍, ପୁରା ମାପିକି ପାଣି ଦେଇଥିଲି। ଦେଖୁନ୍, ଭାତ କେନ୍ତା ବଢ଼ିଆ ହେଇଛି ଯେ, ପୁରା ଖିଲା ଖିଲା ହେଇଛି, ଲଟକା ଚିଟକା ନାଇଁ ହେଇ, କିଛି ନାଇଁ ହେଇ, ପୁରା ବହୁତ ବଢ଼ିଆ ହେଇଛି। ପାଣିଟା ଠିକ୍ ମାପ ଅନୁସାରେ ଦେଇଥିବେ ହେଲେ ଭାତଟା ଠିକ୍ ହେସି। ଦେଖୁନ୍, ଏଟା ତାପରେ ଦେଇ ଦେଇଛି ମୁଇଁ। ମୁଇଁ ତ ଏକ୍ଲା ଖାଇବି, ହେଥିଲାଗି ମୁଇଁ କିଛି ନାଇଁ କରି। ଆଉ ଏଟା ଖାଲି ଦହି ଥିଲା, ଦହି ଟିକେ ପରଝି ଦେଇଛି, ଆଉ ମୁଇଁ ମୋର୍ ଖାଇଛି। ଆଉ ଏକ୍ଲା ଲାଗି କିଏ କରିପାରୁଛି ବୋଲିକି ମୁଇଁ ନାଇଁ କଲିନ କିଛି। ଆଉ ହେଟା ପରଝି ଦେଲି ଆଉ ହେତ୍କିକେ ଖାଇଲି। ଆପଣମାନେ ବି ଏନ୍ତା ଯଦି କରବେ ଖିଚଡ଼ିଟାକେ, ପୁରା ବହୁତ ବଢ଼ିଆ ଲାଗୁଥିଲା ଖିଚଡ଼ି, କିଛି ବି ଅସୁବିଧା ବେଲେ ପୁରା ଖିଲା ଖିଲା ହେଇଛି। ଦେଖୁନ୍, ପୁରା କେତେ ବଢ଼ିଆ ଲାଗୁଥିଲା। ମତେ ତ ପ୍ରାୟ ଅଧାରୁ ବେଶୀ ମୁଇଁ ଖାଇଦେଲି। ଏଟା ଯେତ୍କି ନେଇଥିଲି ଅଧାରୁ ହେଟା ଗାଈ ଲାଗି ଆଘ ଟିକେ ରଖିଦେଲି ହେଟା, ଆଉ ତାପରେ ଏଇଟା ମୁଇଁ ନେଲି। କେତେ ନେଇଛି ଦେଖୁନ୍, ସବୁ ଯାକ ଖାଇଦେଲି, ବହୁତ ବଢ଼ିଆ ଲାଗୁଥିଲା। କିଛି ନାଇଁ ଦେଇ, ଟିକେ ଖାଲି ବିରିୟାନୀ ମସଲା ଟିକେ ଦେଇଛି ଆଉ ଗାଈ ଘିଅ ଟିକେ, ସେଇଟାରେ ହିଁ ବହୁତ ବଢ଼ିଆ ଲାଗୁଥିଲା। ଦେଖୁନ୍, ଏଟା ଚାଖି ଦେଖିଲି, ପୁରା ମନ୍ ଖୁସ୍ ହେଇଗଲା, ପୁରା ସବୁ ଯାକ ଖାଇଦେଲି ମୁଇଁ। ଆପଣମାନେ କରି ଖାଇ ଦେଖୁନ୍। ଠିକ୍ ଅଛେ, ରଖୁଛେଁ, ବାଏ।